ନିମିକି କିଏ ବିନ୍ଧି ଦେଲା ରେ? ନିମିକି କିଏ ବିନ୍ଧି ଦେଲା ରେ? କିଏ ବିନ୍ଧି ଦେଲା ରେ? କିଏ ବିନ୍ଧି ଦେଲା ରେ? କାର୍ ସାଙ୍ଗେ ଗଲା ରେ? କାର୍ ସାଙ୍ଗେ ମିଲା ରେ? ଶୁନ ତ, ତମର ଜୀବନରେ ଫିର୍ ବି କେତେଟା ବ୍ରେକଅପ୍ ହେଇଥିବା? ଖାଲି ଗୁଟେ। ତାକେ ଛାଡ଼ଲା ପରେ ଡାଇରେକ୍ଟ ମୋର୍ ଠାନ୍କେ। ଓ ମାଇ ଗଡ୍, ମୁଇଁ ତ ଏଥର ଧୋକା ଦେବାରଟା ପାସରି ଦେଇଛେଁ ଭାଇ। କାଁ କରି ବେଲେ ମୋର୍ ଦିଲଟା ବଡ଼ ହେ ନା, ମତେ ଯିଏ ଯିଏ ନଉଛନ୍ ନିଅ ବୋଲଛେ। ନିଅ, ଏନ୍ତା କିଛି ଆପତ୍ତି ନାଇନ ବୋଲଛେ। ବେଲେ ଗୁଟେ କଥାଟେ କହେମି କାଁ? ସମକୁ ତୁଇ ଛାଡ଼ି କରି ମୋର୍ ସାଙ୍ଗେ ପଲା ରେ। ଦାଗିନାକା, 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 ଫଟାକା, ତାକଡ଼ି, ତାକରେ, ଗିନାକା। ଇଏ ମା ଠୁମକା ଦେଇକରି ବୁଆ। ଆକ୍ଚୁଆଲ ଡାନ୍ସ ତାକର ମତେ ବହୁତ ବଢ଼ିଆ ଲାଗଲା। ଆଉ ଇମ୍ପ୍ରେସ କରବାର ଲାଗି ଏନ୍ତା ଦୁଇ ଚାରଟା କଥା କହେସନ୍ କା ଟୁକେଲ ମାନକୁ, ନା ତ ଫେର୍ ମୋବାଇଲ ନମ୍ବର କେନ୍ତା ଦେବା? ଆର୍ ଯଦି ମୋବାଇଲ ନମ୍ବର ନା ଦେବା ବେଲେ ଘଟଣା କେନ୍ତା ଘଟବା? ଆର୍ ଭଲ୍ ପାଇବୁ ବେଲେ ରାତି କଥା ନାଇଁ ଲାଗୁ କେବେ? ଲାଗସୁ ନା? ଇ ଲାଗସି ପରେ, ଆଉ ତ ଇତାର ଥୁତନାକେ ତାର ବୁଆକେ ଦେଖ। ଇ ମା ଦେ ତୁମର ପିଲା ମୋବାଇଲ ଥି ରାତି କଥା ଲାଗୁଛେ। କେନ୍ ଆଡ଼େ ଅଛ? ଇ ଭଦ୍ର ବ୍ୟକ୍ତିର ବାପା ମା, ଇତାକେ ସତର୍କ କରି ରଖ, କେତେବେଲେ ଇ ଗାଁ ଗୋଠ ଛାଡ଼ିକରି ପଲାବା। ଇତାକେ ବାନ୍ଧିକରି ରଖ ଘରେ। ତ ଏକ୍ଚୁଆଲ ମୁଇଁ ଯେତେବେଲେ ମତେ କହେଲେ କି କାଲି ପ୍ରୋଗ୍ରାମ ହେବା, ତ ମତେ ଲାଗୁଥିଲା କି ଆଜ୍ ପ୍ରୋଗ୍ରାମ ଥିଲା, ବର୍ଷା ଲାଗି କ୍ୟାନସେଲ ହେଲା, କାଏଲ ଗଲେ ମାଛିଟେ ନାଇଁ ଆସନ୍, କାହିଁ କରି ଯିମା? ତ ମୋର୍ ଡ୍ରାଇଭର କହେଲା, ଦାଦା ନାଇଁ, ବହୁତ ଲୋକ ମାନେ କହିଛନ୍ କି ଯାଇକରି 5 ମିନିଟ୍ ଲାଗି ଠିଆ ହେଇକରି ହେଲେ ଆସବ ପଛେ, ବାକି ଯେନ୍ତା ହେଲେ ଯିବ। ତ ଏତେ ଲୋକ ଅଛନ୍, ଦିଲ ସେ କହୁଛେଁ,